ତ ହ୍ୟାଲୋ ଗାଇସ୍, ମୁଇଁ ଜଷ୍ଟ ଏବେ ଉଠଲି ଆଉ ଦେଖଲି ଯେ ବହୁତ ବର୍ଷା ହଉଥିଲା। ଆଉ ବର୍ଷା ହେଲେ ଆମର୍ ଘରକେ ବହୁତ ସୁବିଧା ହେସି, କାଏଁ ଯେ କି ଆମର୍ ଘରକେ ପାନିର ଅଭାବ ହେସି। ତ ଇଟା ଦେଖ, ଦୁଆରେ କେତେ ଗୁରା ବାଲ୍ଟିରେ ପାନି ରଖା ହଉଛେ, ଏନ୍ତା ହିଁ ଆମର୍ ଘରେ କରାଯାଏସି ବର୍ଷା ଦିନେ। ଆଉ ଆଜି ମତେ ଇ ପାନିରେ ଗାଧେଇକିନା ଯିବାର ଅଛି ଦୋକାନ। ତ ମୁଇଁ ଇଟା ଦୋକାନ ପହଞ୍ଚି ଗନି ଦେଖନ୍, ଆଉ ହେ ପାଖେ କିଛି ମୋର୍ ଟାସ୍କ ଥିଲା, ଯେନ୍ତା କି ଲେଖବାର ଥିଲା, ତ ମୁଇଁ ସେଟା ସବୁ ଲେଖିଦେନି। ଦେନ୍ ମତେ କଲ୍ କଲେ ଆର୍ ଡାକଲେ କି ଖେତ୍ ଯିବା କାଜେ, କାଏଁ ଯେ କି ଆମର୍ ଖେତେ ଲାଗୁଛେ ଆଜି ମାଛ୍। ତାପରେ ଦେଖ, ଇଟା ମୁଇଁ ଘର୍ ପଲେଇ ଆସଲି ଆଉ ଗୁଟେ ଜରି ନେଲି ମାଛ୍ ଆନବା କାଜେ। ତ ଇଟା ମୁଇଁ ଯାଉଛେ, ଆଜି ରାସ୍ତା ଏନ୍ତା ଅଛେ, କାଏଁ ଯେ କି ବର୍ଷା ହଉଛେ, ତ ଚପଲ ନେଇ ଯାଏ। ଦେଖ, ଇଟା ମୁଇଁ ପାଖେ ଚପଲକେ ରଖି ଦଉଛେ ଆଉ କାଦୁଅରେ ଯାଉଛେ। ଦେଖନ୍, ଏନ୍ତା ଆମର୍ ଗାଁର ରାସ୍ତା ଅଛେ ଖେତ୍କେ ଯିବା କାଜେ। ଆଉ ଇଟା ହଉଛେ ଆମର୍ ଖେତ୍ ମାନେ, ଦେଖ, ଏନ୍ତା ନଜାରା ଅଛେ ଦେଖବା କାଜେ। ତାପରେ ଇ ପାଖେ ଏତେ ଜବଡ଼ାରେ ମତେ ଯିବାକେ ପଡଲା ଚାଲି ଚାଲି। ଆଉ ଇଟା ହଉଛେ ଆମର୍ ଖେତ୍, ଦେଖ, ଏନ୍ତା ଅଛେ। ଏ ବଡ଼ ଖେତ୍ଟା ଆମର୍ ଏ। ଖେତ୍କେ ଗଲେ ଯେତେ ଶାନ୍ତି ମିଲସି ନା, କୌଣସି ସହର କି କୌଣସି ଟାଉନରେ ଏତେ ଶାନ୍ତି ନାଇଁ ମିଲେ। ଆଉ ଇ ଫିଲିଂଟା ସେମାନେ କରିପାରବେ ଯେନ୍ କି ଗାଁରୁ ବିଲଙ୍ଗ କରସି। ଆଉ ଇ ପାଖେ ଆସଲା ପରେ ଏନ୍ତା ଫିଲିଙ୍ଗସ୍ ହଉଛେ ନା କି ଗୋଟେ ଚାଷୀ ଘରର ପିଲା ଏକା ସେ ଫିଲିଙ୍ଗସ୍।